ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ଲଞ୍ଚରେ ମୁଇଁ କାଣା କାଣା ବନାଲି ଯେ, ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍। ତ ଚାଲୁନ୍ ଫିର୍ ଆଜିର୍ ଭିଡ଼ିଓ ଷ୍ଟାର୍ଟ କର୍ମା। ତ ପହେଲା ଦାଏଲ୍ ପରଝିଲି, ରାହେର୍ ଦାଏଲ୍କେ ସିଝେଇକିନା ରଖିଛେଁ। ତ ପହେଲା କଢ଼େଇରେ ତେଲ୍ ଦେଇଦେଲି, ତାପରେ ଜିରା ଟିକେ ଦେଇଦେଲି ଆଉ ଲେସୁନ୍, ମିର୍ଚା ଦେଇକରି ଲେସୁନ୍ ପିଆଜ୍ ଦେଇଦେଲି। ତାପରେ ଦେଖୁନ୍, ଏଟା ପିଆଜ୍ ଆଉ ଲେସୁନ୍ ତ ଜଲ୍ଦି ହେଇଯାଏସି, ତାର୍ କଲର୍ ଚେଞ୍ଜ ହେଇଗଲାନ, ବାକି ପିଆଜ୍ ଟିକେ ନି ହେବାର୍ ତାଲ୍। ପିଆଜ୍କେ ଭଲସେ ଟିକେ ଭାଜ୍ମା ଆଉ ପିଆଜ୍ ଭାଜି ହେଇଗଲା ପରେ ଦେଇଦେମା ଟମାଟୋ। ଆଉ ଟମାଟୋକେ ବି ଭଲସେ ଟିକେ ଭାଜ୍ମା। ଟମାଟୋ ସିଝିଗଲା ପରେ ସିଝେଇ କରି ରଖିଥିବା ରାହାଡ଼ି ଦାଏଲ୍କେ ଦେଇଦେମା। ଆଉ କିଛି ଟାଇମ୍ ଫୁଟ୍ବା ଲାଗି ଛାଡ଼ିଦେମା। ତାପରେ ଫୁଟିଗଲା ପରେ ସେଥିରେ ଟିକେ ଧନିଆ ପତର୍ ଦେଇଦେମା। ଆଉ ତାହାକେ ସାଇଡ଼୍ କରି କରି ଫିର୍ ବନାମା ଶାଗ୍। ଆଜି ଫିର୍ ଥରେ ଇଟା ଶାଗ୍ ରନ୍ଧା ହେଇଥିଲା, ପାଲଙ୍ଗ ଶାଗ୍। ତ ଦେଖୁନ୍, ପିଆଜ୍ ଭାଜି ହେଇଗଲା ପରେ ଦେଇଦେଲି ଟମାଟୋ, ଆଉ ଟମାଟୋକେ ବି ଭଲସେ ଟିକେ ଭାଜ୍ମା। ତ ଫ୍ରେଣ୍ଡସ୍, ଟମାଟୋ ଭାଜି ହେଇଗଲାନ, ଏବେ ଦେଇଦେମା ଡାଲି। ଡାଲିକେ ଦେଖୁନ୍, ସିଝେଇକିନା ରଖିଥିଲି, ତ ଦେଇଦେଲି ଡାଲି। ଆଉ ଡାଲିକେ କିଛି ଟାଇମ୍ ଫୁଟବାର୍ ଲାଗି ଛାଡ଼ି ଦେଲା ପରେ ଦେଖୁନ୍, ଦେଇଦେଲି ଧନିଆ ପତର୍। ତାପରେ ଭଲସେ ଘାଟି ଘୁଟା କରି ତାହାକେ ସାଇଡ଼୍ କରିଦେମା। ଡାଲିକେ ସାଇଡ଼୍ କରିଦେଲି ଆଉ ସେ କଢ଼େଇରେ ଏକା ତେଲ୍ ଟିକେ ଦେଇକରି ପହେଲା ତ ବରି ଟିକେ ଭାଜିଦେଲି। ଦେଖୁନ୍, ପୁରା ତେଲ୍ ଗରମ୍ ହେଇଗଲା ବେଲେ ବଡ଼ି ଟିକେ ପୁଡ଼ିଗଲା। ତାପରେ ଦେଇଦେଲି ସୁର୍ଷୋ, ଶୁଖା ମିର୍ଚା ଆଉ ଲେସୁନ୍। ତାପରେ ଦେଇଦେମା ପିଆଜ୍ ଆଉ ଭଲସେ ଟିକେ ଭାଜ୍ମା। ପିଆଜ୍ ଟିକେ ଭାଜି ହେଇଗଲାନ, ଏବେ ଦେଇଦେମା ବାଇଗନ୍। ବାଇଗନ୍କେ ଭଲସେ ଧୁଇକରି ଛୋଟ୍ ଛୋଟ୍ କରି କଟା ହେଇଛେ, ତ ଦେଖୁନ୍, ଦେଇଦେଲି ବାଇଗନ୍। ତାପରେ ଦେଇଦେମା ଟମାଟୋ। ତାପରେ ଟେଷ୍ଟ ହିସାବରେ ନୁନ୍ ଦେଇଦେମା ଆଉ ଭଲସେ ଟିକେ ଭାଜ୍ମା। ତ ଫ୍ରେଣ୍ଡସ୍, ଦେଖୁନ୍, ଟମାଟୋ ସିଝିଗଲାନ, ଏବେ ଦେଇଦେମା ଶାଗ। ତ ଶାଗ୍କେ ଭଲସେ ବାଛିକିନା ଧୁଇ ଧୁଆ କରି ରଖିଥିଲି, ତ ଦେଇଦେଲି ଶାଗ୍। ପାଲଙ୍ଗ ଶାଗ୍, ଶାଗ୍ ତ ଜଲ୍ଦି ହେଇଯାଏସି। କାଲି ରାନ୍ଧଥିଲି, ଫିର୍ ଟିକେ ଥିଲା ବେଲେ ଆଜି ଫିର୍ ରାନ୍ଧଲି। ତ ନୁନ୍ ତ ଆଗରୁ ଦିଆ ହେଇଛେ, ଖାଲି ଘାଟି ଘୁଟା କରି କିଛି ଟାଇମ୍ ଢାପି କରି ଛାଡ଼ିଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ପାଲଙ୍ଗ ଶାଗ୍। ତାପରେ ଏବେ ଦେଇଦେମା ଟିକେ ବରି ଆଉ କିଛି ଟାଇମ୍ ସିଝବାର୍ ଲାଗି ଛାଡ଼ିଦେମା। ତ ଯେନ୍ ଭାଜି କରି ରଖିଥିଲି ବରି, ସେଟାକେ ଦେଇଦେଲି ଦେଖୁନ୍, ଆଉ ଘାଟି ଘୁଟା କରି କିଛି ଟାଇମ୍ ଛାଡ଼ିଦେମା ଶାଗ୍ ସିଝବାର୍ ଲାଗି। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି କିଛି ଟାଇମ୍ ଗଲା ପରେ ରେଡ଼ି ହେଇଗଲା ଆମର୍ ପାଲଙ୍ଗ ଶାଗ୍। ତ ଶାଗ୍‌କେ ସାଇଡ଼୍ କରିଦେମା ଆଉ ବନାମା ଚନା ମସଲା। ତ ଚନାକେ ସିଝେଇକିନା ରଖିଛେଁ। ଆଉ ଏଟା ଦେଖୁନ୍, କଡ଼େଇରେ ତେଲ୍ ଟିକେ ଦେଇଦେଲି, ତାପରେ ଦେଇଦେଲି ଜିରା ଆଉ ଦେଇଦେଲି ମସଲା। ଏଟା ଧନିଆ ପତର୍, ଅଦା, ଲେସୁନ୍, ଜିରା ବାଟିଛେଁ, ତ ହେଥିର୍ ଲାଗି କଲର୍ ଚେଞ୍ଜ ହେଇଯାଇଛେ। ତାପରେ ଦେଖୁନ୍, ଦେଇଦେଲି ଟିକେ ତିଖା ଲାଲ୍ ମିର୍ଚା ଗୁଣ୍ଡ, ତାପରେ ଦେଇଦେଲି ହଲ୍ଦି, ତାପରେ ଦେମା କାଶ୍ମୀର ଲାଲ୍ ମିର୍ଚା ଗୁଣ୍ଡ। ଆଉ ଭଲସେ ଟିକେ ମସଲାକେ ଭାଜ୍ମା। ତ ମସଲା ଭାଜି ହେଇଗଲାନ, ଏବେ ଦେମା ଟମାଟୋ, ଆଉ ଟମାଟୋକେ ବି ଭଲସେ ଟିକେ ଭାଜ୍ମା। ଟେଷ୍ଟ ହିସାବରେ ନୁନ୍ ଦେଇଦେମା ଆଉ ଭଲସେ ଟିକେ ଭାଜ୍ମା। ଆଉ ଟମାଟୋ ସିଝିଗଲା ପରେ ଚନାକେ ଦେଇଦେମା। ତ ଫ୍ରେଣ୍ଡସ୍, ଟମାଟୋ ସିଝିଗଲାନ, ଏବେ ଦେଇଦେମା ଚନା, ଲାଲ୍‌ତିଆସି ଯେନ୍ଟା ମୁଇଁ ଆଗରୁ ସିଝେଇକିନା ରଖିଥିଲି। ତ ଦେଖୁନ୍, ଦେଇଦେଲି ଚନା ଆଉ ତାହାକେ ଟିକେ ଭଲସେ ମସଲା ସାଙ୍ଗେ ଫିର୍ ଘାଟି ଘୁଟା ଦେମା ଟିକେ। ତାପରେ ଟିକେ ଦେଇଦେମା ପାଏନ୍ ଆଉ ଟିକେ ଫୁଟବା ଲାଗି ଛାଡ଼ିଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଚନା ମସଲା। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଢାବା ଷ୍ଟାଇଲ୍ ଚନା ମସଲା। ଆଉ ଏବେ ଦେଇଦେମା ଟିକେ ଧନିଆ ପତର୍। ଆଉ ଭଲସେ ଟିକେ ଘାଟି ଘୁଟା ଦେମା। ତ ଇଟା ତ ଥିଲା ଆଜି ଲଞ୍ଚର ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆଉ ଗୁଟେ ନ୍ୟୁ ଭିଡ଼ିଓରେ ଆଉ ନ୍ୟୁ ରେସିପିରେ। Thank you for watching, bye bye.